ତ ହ୍ୟାଲୋ ଫ୍ରେଣ୍ଡସ୍, ତ ଆଜି ଗୁଟେ ଭୋଜି ଖାଇ ଯିବାର ଅଛେ, ବୁଝିପାରିଲେ, ରିସେପସନ୍ ଅଛେ, ତ ରିସେପସନ୍ ଭୋଜି ଖାଇ ଯିବାର ଅଛେ। ତ ଆପଣମାନେ ଜାଣିଛନ୍, ମୁଇଁ ଆପଣମାନେ ଗୁଟେ ଭିଡ଼ିଓ ଛାଡ଼ିଥିଲି, ଯେନ୍ଟା କି ପ୍ରୋସେସନ୍ର ଭିଡ଼ିଓ, ଆମେ ଯାଇଥିନୁ ଯେନ୍ ବରାତି। ତ ଆଜି ମୁଇଁ ଆପଣମାନକେ ଦେଖାବି ତାର୍ ରିସେପସନ୍ ଭିଡ଼ିଓ। ତ ଚାଲନ୍ ଆଗେ ବଢ଼ି ଯିମା। ତ ଫାଇନାଲି ଫ୍ରେଣ୍ଡସ୍, ମୁଇଁ ବାଇକ୍ ଧରିକିନା ପଲେଇ ଆଇଲି ଛକ୍କେ। କାଏଁ ଯେ ମାନେ ଦୁଇ ଲୋକ୍ ମୋର୍ ସାଙ୍ଗେ ଯିମୁ ବୋଲଛନ୍। ତ ମୋର୍ ବାଇକ୍ ଦେଖୁଥିବେ, ତ ବାଇକ୍ ରଖିଛେଁ, ଦୁଇ ଲୋକ୍ ସାଙ୍ଗେ ଯିମୁ ବୋଲିକିନା ମକେ ଅଟକାଲେ। ତ ଏକଲା ଏକଲା ଯାଉଥିଲି। ତ ଚାଲ ଆମେ ବି ଯାଉଛୁଁ ବିହାଘର, ତ ଆମକେ ନିକିନା ଚାଲ ବୋଲିକିନା କହିଲାକୁ ଫେର୍ ମୁଇଁ ଅଟକି ଦେଲି। ତ ଦେଖିପାରୁଥିବେ, ଫାଇନାଲି ଆମେ ତିନ୍ ଲୋକ୍ ମିଶିକିନା ପଲେଇ ଆନୁ ସିଧା ପିଲକିଆ ଛକ୍, ବୁଝିଲେ? କାଏଁ ଯେ ଭୋଜିଟା ପିଲକିଆ ଛକ୍ରେ କାଏ ହଉଛେ। ତ ତିନ୍ ଲୋକ୍ ମିଶିକିନା ପଲେଇ ଆନୁ ଆମେ। ତ ଚାଲନ୍ ଆମେ ଯିମା, ଏନ ଭୋଜି ଷ୍ଟାର୍ଟ ହେଲା ନା କି ନାଇଁ, ପହେଲା ଆମେ ଆଗେ ଦେଖମା। ତ ଫ୍ରେଣ୍ଡସ୍, ଦେଖିପାରୁଥିବେ, ଫାଇନାଲି ମୁଇଁ ଏଣ୍ଟ୍ରି କରିଦେଲି ଭିତରକେ, ଦେଖୁଛନ୍ ତ। ତ ଚାଲନ୍ ଆଗେ ଦେଖମା ଯେ ଆକ୍ଚୁଆଲି ଭୋଜି ଷ୍ଟାର୍ଟ ହେଲା ନା କି ନାଇଁ। ତ ବାକି ବର୍ତ୍ତମାନ ଟାଇମ୍ ତ ହେଇଗଲା ନା 12:30, 1 ବଜା ପାଖାପାଖି ହେ ବଲନୁ। ତ ଆମେ ପହଞ୍ଚି ଗନୁ ନା, ତ ଅଲରେଡ଼ି ଦେଖାମା। ତ ପହେଲା ଦେଖିପାରୁଥିବେ, ଚାଲନ୍, କେନ ବସିଛନ୍ ଜଣା ନି ପଡ଼ବାର୍। ତ ଚାଲନ୍, ଆକ୍ଚୁଆଲି ଭୋଜିଟା ଷ୍ଟାର୍ଟ ହେଇଗଲାନ। ଦେଖନ୍, ଷ୍ଟାର୍ଟ ମାନେ ଲୋକ୍ ବସି ସାରଲେ ନା, ବାକି ନେଇ ଦେବାର୍। ଦେଖା ଯେ ଏଟା ଫାର୍ଷ୍ଟ ଟ୍ରିପ୍ ଆଏ ବୋଧେ। ହଁ, ବାକି ସବୁ ଯାକ ଖଲି ଫୁଲା ଦେଇକିନା ସବୁ ରେଡ଼ି କରିଛନ୍, ବାକି ନେଇ ଦେବାର୍ ତା। ତ ଆମେ କାଣା କର୍ମା ଏବେ? ଆମେ ସିଧା ଏବେ କାଣା କି ଷ୍ଟେଜ୍କେ ଯିମା, ବୁଝିପାରିଲେ ତ? ଷ୍ଟେଜ୍ ପ୍ରୋଗ୍ରାମ ଅଛେ, ଆମକେ ଆଜି ରିସେପସନ୍ ବି ଆଟେଣ୍ଡ କରବାର ଅଛେ। ତ ଦେଖିପାରୁଥିବେ, ଏଟା ବସିଦେଲେ ନା, ଘନ ମନ ବସିଛନ୍, ଏଟା ଦେଖିପାରୁଥିବେ। ସେମାନେ ଫାର୍ଷ୍ଟ ଟ୍ରିପ୍ରେ ବସିଛନ୍। ତ ଆମେ ପହେଲା ଏବେ ଯିମା ରିସେପସନ୍ ପାର୍ଟି ଆଟେଣ୍ଡ କରିଦେମା। ଆଟେଣ୍ଡ କରି ସାରଲା ପରେ ଆମେ ଦେଖମା, ଭୋଜିର୍ ଚିନ୍ତା କର୍ମା। ତ ପହେଲା ଚାଲନ୍ ଇନୁ ଆମେ ଯିମା ସିଧା ଷ୍ଟେଜ୍କେ। ତ ଫ୍ରେଣ୍ଡସ୍, ମୁଇଁ ଷ୍ଟେଜ୍ ପାଖେ ପହଞ୍ଚି ଗଲି ନା। ଚାଲନ୍ ତ ଦେଖୁଥିବେ, ବାକି ଲୋକ୍ ଆଇକିନା ଆଟେଣ୍ଡ କରି କରି ଗଲେ ନା, ବୁଝିପାରିଲେ, ତାର୍ ଭୋଜି ନା ବସିଛନ୍। ତ ଅମିତ ମାମୁ ଅଛନ୍, ଅମିତ ମାମୁ ମୁଇଁ ଏବେ ଟିକେ ଯିମା ରିସେପସନ୍ ଭିତରକେ। ଏବେ ଇନ ଦେଖିପାରୁଥିବେ, ମୁଇଁ ଦେଖଉଛେଁ ପୁରା। ତ ଯିମା, ଆଟେଣ୍ଡ କରିଦେମା, ଫେର୍ ଆଏମା ଆଉ। ତ ଫାଇନାଲି ଫ୍ରେଣ୍ଡ, ଦେଖିପାରିଲେ ତ ଷ୍ଟେଜ୍ର ସବୁ ମଜା ମଜଲିସ୍ ପୁରା ଏନ୍ଜୟ ମୁଇଁ ଦେଖାଲି। ତ ଏବେ ଆମେ କାଣା କର୍ମା, ଇନୁ ଟିକେ ବାହାରମା, କେନେ ଜାଣିଛ ତ, ଭୋଜ ଖାଇବାର ସୁବିଧା କର୍ମା ନା। ଚାଲନ୍, ଇନୁ ଖାଇବାର ସୁବିଧା କର୍ମା। ତ କାଏଁ ଯେ ବସିଥିନେ ଯେ ଉଠନେ ନା କି ନାଇଁ, ଦୁଇ ତିନ୍ ଟ୍ରିପ୍, ଫାର୍ଷ୍ଟ ଟ୍ରିପ୍ ତ ଚାଲିଥିଲା ମୁଇଁ ଆଏଲା ବେଲେ, ଏବେ ଫେର୍ ଆର୍ ଗୁଟେ ଟ୍ରିପ୍ ବସିଥିବେ, କାଏଁ ଯେ ମକେ ଇନ ଏକା ଲେଟ୍ ହେଇଗଲା। ତ ଦେଖୁଁ, ଯଦି ସେକେଣ୍ଡ ଟ୍ରିପ୍ରେ ଅଛି ବେଲେ ସେକେଣ୍ଡ ଟ୍ରିପ୍ରେ ବସବାର ସୁବିଧା କର୍ମା, ଯଦି ଖାଲି ଅଛେ ବେଲେ। ତ ନାଇଁ ନେ, ଖାଲି ନାଇଁ ନା, ଏବେ ବି ସେକେଣ୍ଡ ଟ୍ରିପ୍ ଅଲରେଡ଼ି ବସି ସାରିଛନ୍, ପୁରା କୁଟବାର ମାନେ କୁଟୁଛନ୍ ନା, ଦେଖୁଛନ୍ ତ। ମଟନ ଭାତ ଅଭାବ ନେଇ, ପୁରା ଯାକେ ଯେତେ ପୁରା ସଫିସିଏଣ୍ଟ ମଟନ ଖାଉଛନ୍। ତ ଦେଖି ପାରୁଥିବେ, ଚାଲିଛେ ଏଇଟା ଦିଆ ନାଇଁ ତ ଘନ। ଏଇଟା ଆକ୍ଚୁଆଲି ଫାର୍ଷ୍ଟ ଟ୍ରିପ୍ ହେ। ଫାର୍ଷ୍ଟ ଟ୍ରିପ୍ ବସିଥିନେ, ଫାର୍ଷ୍ଟ ଟ୍ରିପ୍ ବି ନାଇଁ ଉଠବାର। ସରି, ମୁଇଁ ସେକେଣ୍ଡ ଟ୍ରିପ୍ ବୋଲି ଦେଲି, ତ ଘନ ବି ବସି। ତ ଚାଲନ୍ ଫେର୍ ଏନ୍ଜୟ କରୁଁ, ଟିକେ ଘୁମା ଫିରା କରୁଁ ଆଉ ଦେଖମା ଆଉ। ଏତେ ଘୁମା ଫିରା କଲା ପରେ ବି ଫ୍ରେଣ୍ଡ ଖାଲି ନାଇଁ ହେବାର୍ ତା, ଦେଖି ପାରୁଛନ୍ ତ। ଏବେ ଗୋଟେ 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 ଉଠୁଛନ୍। ତ ଆଉ ଦେଖୁଁ ଜାଗା ଯେନ ଖାଲି ଅଛେ। ଏବେ ଇଟା ଥାର୍ଡ ଟ୍ରିପ୍ ହେମେ ନା, ଇଟା ସେକେଣ୍ଡ ଟ୍ରିପ୍। ଏବଂ ଉଠଲା ପରେ ସେକେଣ୍ଡ ଟ୍ରିପ୍ ବସିଦେନେ, ବାକି ମୁଇଁ ସେକେଣ୍ଡ ଟ୍ରିପ୍‌ରେ ବସି ନାଇଁ ପାରି, ଆଉ ଥରେ କିନ୍ଦ୍ରା କୁନ୍ଦ୍ରି ହେଇକିନା ଫେର୍ ଆଇଲି। ତ ଫେର୍ ଆଉ ଦେଖୁଁ, ଯଦି ଖାଲି ଅଛେ ବେଲେ ବସମା, ନାଇଁ ତ ଆଉ ଟିକେ ୱେଟ୍ କର୍ମା, ବୁଝିପାରିଲେ? ଭଞ୍ଜା ଖାଲି ହଉଛେ କେଁ ବୋଇଲେ ହଁ ବୋଲୁଛନ୍ ଇଟା, ଜାଣିଛ ତ। ତ ଚାଲନ୍ ଆଉ ଟିକେ ଦେଖୁଁ, ଆଉ ଟିକେ ୱେଟ୍ କର ଦେଖୁଁ ଆଉ। ତ ଫ୍ରେଣ୍ଡ ଦେଖନ୍, ଏବେ ଖାଲି ଆସୁଛନ୍ ନା, ବାକି କମ୍ ବସିଛନ୍ ନା ବଲନ। ତ ଏବେ ଆମେ ଇଟା ଟ୍ରିପ୍‌ରେ ବସିଦେମା ନା, ଇଆଡ଼େ ଅଲରେଡ଼ି ଖାଲି ହେଇଗଲେ ନା, ଉଠିଦେନେ ନା। ତ ବସି ଘୁମରା ମାନେ ସରି, ଟିକେ ବେଶୀ ଟାଇମ୍ ୱେଟ୍ କଲା ପରେ ଯାଇକିନା ଆକ୍ଚୁଆଲି ବସି ହେଲା। କାଁ ଯେ ମୁଇଁ ଏକା ବିଜି ହେଇଗଲି ହେନ, ସୁଟିଂ କରବାରେ ବିଜି ହେଇଗଲି ବୋଲିକିନା ବସି ନାଇଁ ପାରଲି। ତ ଦେଖୁଁ, ଇ ଟ୍ରିପ୍‌ରେ ବସବା ଲାଗି ଚେଷ୍ଟା କର୍ମା। ତ ଆଉ ଦେଖୁଁ, ସେକେଣ୍ଡ ତ ନାଇଁ ଚାଲବାର୍ ତା। ଦାଦା ଏବେ ସରିଗଲା ନା, ଏଇଟା ଆମରଟା ଏବେ ଖାଇ ସାରନୁ ବୋଲିକିନା କହୁଛନ୍। ତ ଯଦି ନେକ୍ସଟ ଯେନ୍ଟା ମାନେ ବସମେ, ସେମାନେ ସଙ୍ଗେ ବସିଦେମା। ତ ଏବେ ଦେଖନ୍, ପାଣି ଫାଣି ପୁରା ସପ୍ଲାଏ ରେଡ଼ି, ଅସୁବିଧା କିଛି ନାଇଁ। ତ ସବୁ ଯାକ ରେଡ଼ି। ଦେଖିପାରେ ଶ୍ରୀରାମ ମୋର୍ ସାଙ୍ଗେ ପଢୁଥିଲା, ଦେଖୁଛ ତ, ଦୁଇଟା ବୋଟଲ ନଉଛେ, ସେ ଖାଇଦେଲା ନା ରେ, ଦୁଇଟା ବୋଟଲ ଧରିକିନା ଯାଉଛେ ବୋଲଛେ। ତ ଫ୍ରେଣ୍ଡ, ସେନୁ ବସି ନାଇଁ ପାରଲି ମୁଇଁ, ଦେଖି ପାରୁଥିବେ, ଇନୁ ସେନୁ କିନ୍ଦ୍ରିକିନା ଆସୁ ଆସୁ ମୁଇଁ ପଲେଇ ସିଧା ଖନ୍ଦାସାର୍। ତ ଖନ୍ଦାସାର୍‌ରେ ଭଞ୍ଜା ମାନେ ଖଉଛନ୍, ତାପରେ ଆମର୍ ଦାଦା ମାନେ ଅଛନ୍, ଏଟା ଗୁଟେ ସାମ୍ବାଦିକ ବସିଛନ୍। ତ ସେନୁ ପଲେଇ ଆଇଲି, ତ ସେମାନେ ମାନେ ଯେ ଇନ ବସିକିନା ଖାଇ ଦିଅ ନା ବୋଇଲେ। ତ ଚାଲୁନ୍ ଠିକ୍ ଅଛି, ଇନ ବସିକିନା ଖାଇଦଉଁ, ହେବାର୍ ତ ନାଇଁ ଉଠବାର୍ ତା, ମାନେ ଏବେ ବସିକିନା ଖାଇଦଉଁ ବୋଲିକିନା କହିଲା କେ ବସିଦେଲି ମୁଇଁ। ତ ଦେଖନ୍, ତାର ତାର ଉପରେ ମଟନ ଖାଅନା ବୋଲିକିନା ଦେଖୁଛନ୍, ଫୁଲ୍ କରିଦେଲେ, ରହ ରହ ବୋଲିକିନା କହିଲେ ବି ଦି ଦଉଛନ୍। ତ ପହେଲା ଚାଲନ୍ ଆଗେ ଖାଇଦମା, ଖାଇଦେଲା ପରେ ଫେର୍ ମିଲମା ଆଉ, କାଏଁ ଆଗେ ଖାଉଁ ତା, କାଏଁ ଟାଇମ୍ ବି ବର୍ତ୍ତମାନ ହେଇଗଲା ନା, ମାନେ 4 ପାଖାପାଖି। ତ ପହେଲା ଖାଇଦଉଁ, ତାପରେ ଯାଇକିନା ଫେର୍ ମିଲମା ଆଉ। ତ ଫ୍ରେଣ୍ଡସ୍, ଖାନା ପୁରା ଅଲରେଡ଼ି ସରିଗଲା ପରେ ମୁଇଁ ପଲେଇ ଆଇଲି ଆଇସ୍କ୍ରିମ୍। ଦେଖୁନ୍, ଇନ ଆଇସ୍କ୍ରିମ୍ ଚାଲିଛେ, ତ ଆଇସ୍କ୍ରିମ୍ ପାଖେ ଆସିଗଲୁ। ଚାଲୁନ୍, ଭାଇମାନ ସଙ୍ଗେ ଟିକେ କଥା ହେମା। ଏକଦମ ବଢ଼ିଆ ଅଛେ। ୟୁଟ୍ୟୁବ୍ ଚ୍ୟାନେଲ୍ କେନ୍ଟା? ହଁ, ଜୟ କଳାହାଣ୍ଡି 1230। 1230। ସାର୍, ଆଇସ୍କ୍ରିମ୍ କେନ୍ତା ଲାଗୁଛେ? ହଁ, ମୁଁ ତ ଆଜି ଥଣ୍ଡା ଅଛି, ଗରମ ଅଛି। ନିରାମିଷ ନା, ସେଥିପାଇଁ ଆଇସ୍ ଖାଉଛି। ଏଠି ଖାଇବିନି କିଛି। ତ ଟିକେ ମସ୍ତି ପରେ ଫ୍ରେଣ୍ଡସ୍, ମୁଇଁ ବି ଆଇସ୍କ୍ରିମ୍ ଧରି ପକାଲି। ବାକି ଗୋଟେ ତ କ୍ୟାମେରା ଧରିଛେଁ, ଆଉ ଗୋଟେ ଆଇସ୍କ୍ରିମ୍ ଧରି, ତ କେନ୍ତା କିନା ଖାଇବି? ଡାଇରେକ୍ଟ ସିଧା ମୁହୁଁ ନେ ଦନା ସଙ୍ଗେ ଲଗେଇ ଦଉଛେଁ, ଦେଖୁଛନ୍ ତ। ତାପରେ ଭାଇ ମାନେ ବି ଖାଉଛନ୍, ଭଲେ ଗଲେ। ତ ବର୍ତ୍ତମାନ ଫ୍ରେଣ୍ଡସ୍, କାଣା କି ଖାନା ଖୁନି ସବୁ ସରିଗଲା, ଆଇସ୍କ୍ରିମ୍ ଫାଇସ୍କ୍ରିମ୍ ବି ଖାଇଦେନୁ। ତ ବର୍ତ୍ତମାନ ଟାଇମ୍ 4:30 ହେଇଗଲା ନା। ତ ଦେଖୁନ୍, ଦାଦା ମାନେ ଅଛନ୍, ବଡ଼ ବଡ଼ ଲୋକ ମାନେ, ସେମାନେ ମତେ ଦେଖିଲେ ଆର୍ କହୁଛନ୍ ଯେ ନାଇଁ ଆଜ୍ଞା ଗୋଟେ, ମାନେ ଭାଇ ଗୋଟେ, ସରି, ଭାଇ ଗୋଟେ ୟୁଟ୍ୟୁବର ବୋଲିକିନା। ତ ଦେଖୁନ୍, ସେ ଆଜ୍ଞା ଯେନ୍ ପଛଆଡ଼େ ଅଛନ୍, ହାତ ହଲଉଛନ୍, ସେ ଧର୍ମଗଡ଼ର ସାମ୍ବାଦିକ। ଏଡ଼େ ବଡ଼ ବଡ଼ ଲୋକ ମାନେ ମତେ ମାନେ ୟୁଟ୍ୟୁବର ବୋଲିକିନା ଗୋଟେ ରେସ୍ପେକ୍ଟ ଦଉଛନ୍, ତାଠୁ ଆଉ ଅଧିକା ଗର୍ବ ଆଉ କାଣା କରିବି? ଗୋଟେ ଛୋଟିଆ ଲୋକ ମୁଇଁ, ଏଡ଼େ ବଡ଼ ବଡ଼ ଲୋକ ସେମାନେ ଦେଖି ପାରୁଥିବେ। ତ ସୋ ସେଥିର୍ ସେମାନଙ୍କୁ ମୁଇଁ ଧନ୍ୟବାଦ ଦେଲି। ତ ଆଉ ଆଜ୍ଞା ବୋଲଛନ୍ ଯେ ନାଇଁ, ଧର୍ମଗଡ଼ ଆଇଲେ ଭେଟବେ ବୋଲିକିନା କହୁଛନ୍। ତ ସେଥିର୍ ବାଏ ବାଏ କରିଦେଇକିନା ମୁଇଁ ଠିକ୍ ଅଛି, ଧନ୍ୟବାଦ ଆଜ୍ଞା, ଆପଣଙ୍କର ଭଲ ପାଇବା ଦେଇପାରୁ ବୋଲିକିନା ସେନୁ ବାହାରି ପଡ଼ିଲି। ତ ଫ୍ରେଣ୍ଡ, ବର୍ତ୍ତମାନ କାଣା କର୍ମା, ଇନୁ ଆଉ ଘରକେ ପଲାମା, କାଏଁ ଯେ ଖାନା ଖୁନି ତ ସବୁ ଅଲରେଡ଼ି ସରିଗଲା, ଆଉ କାଣା କରାଯିବା? ତ ଇ ବ୍ଲଗ୍ ଇନ ଏଣ୍ଡ କର୍ମା, ଫେର୍ ନେକ୍ସଟ ବ୍ଲଗ୍ରେ ଦେଖା ହବା। ତବ ତକ୍ ବାଏ ବାଏ ଫ୍ରେଣ୍ଡ।